ନମସ୍କାର, ମୋର୍ ନାଁ ଜଗନ୍ନାଥ ଭୋଇ। ମୋର୍ ଘର୍ ହଉଛେ କୌଶିଲ। ଆରୁ ମୁଇଁ ଆଗ କେମିକାଲ ସାର୍ ବିଷ୍ ଉପରେ ଚାଷ୍ କରୁଥିନି, ଯେନ୍ଟାକି 2018 ଆଗରୁ। ଆଉ ସେଥିରେ ଯାହା ବି ଲାଭ୍ ହଉଥିଲା, ସବୁ ଖତ୍ ସାର୍ ବିଷ୍ରେ ଏକା ପଲେଇ ଯାଉଥିଲା, ଲାଭ କିଛି ନାଇଁ ହଉଥି। ଆଉ ମୁଇଁ ଚାଷ୍ରେ ହତାଶ୍ ହେଇକିରି ଚାଷ୍ ଛାଡ଼ି ଦେଇକିରି ମୁଇଁ ତାମିଲନାଡ଼ୁ ପଲାବାର୍ ଉପରେ ଥିଲିନ। ସେତ୍କି ଟାଇମ୍ରେ 2018 ମସିହାରେ ଆମର୍ IGSS ବୋଲିକିରି ଗୁଟେ ସଂସ୍ଥାଟେ ଆସ୍ଲେ। ତାପରେ ଜୈବିକ ଖତ୍ ସାର୍ ଉପରେ ଟ୍ରେନିଂ ଦେଲେ। ଟ୍ରେନିଂ 2018ରୁ ମୁଇଁ ପାଇଲା ପରେ ମୁଇଁ ହେତ୍କେ ନିଜେ ଜୈବିକ ହିସାବରେ ଖତ୍ ସାର୍ ବନାନି। ଦେଖ୍ଲି ଯେ ବଢ଼ିଆ କାମ୍ ବି ଦେଲା, ତ ଲାଭ ବି ବଢ଼ିଆ ହେଲା। ଜୈବିକ ଖତ୍ ସାର୍ ହେନ୍ତା କିଛି ଖର୍ଚ୍ଚା ନି ଲାଗେ, ଯେନ୍ଟାକି ଆମେ ଫିକି ଦେଲା ଜିନିଷ୍ ଉପରେ ବନଉଛୁଁ, ୱେଷ୍ଟେଜ୍ ଜିନିଷ୍ ଉପରେ ଏକା ବନଉଛୁଁ, ଯେନ୍ଟାକି ହେଲା ଆମର୍ ଘାସ, ନଡ଼ା, ପୁଆଲ୍, ତାପରେ ପତ୍ର ଫତ୍ର ଯାହା ଆମର୍ କଦଲୀ ଫଲ୍ ଫଲି ସାରିଲା ପରେ କଦଲୀ ଗଛ୍ ପୁରା ବନ୍ଧୁ କାଟି ଦେଇକରି ପିସ୍ ପିସ୍ କେ ସେଟା ବି ପକେଇ ଦଉଛୁଁ। ଆଜି ସେ ଜୈବିକ ଚାଷ୍ର, ଜୈବିକ ଖତ୍କେ ମୁଇଁ ଦେଖାବାର୍ ଲାଗି ଯାଉଛେଁ। ଇଟା ମୁଇଁ ପକେଇଛେଁ, ଜିଆ ଖତ୍ ପକେଇଛେଁ। ତ ଇଟା ହାରାହାରି ଗୁଟେ ବେଡ଼୍ରେ ଆମର୍ ହାରାହାରି 400 କେଜି ଉପରେ ଜିଆ ଖତ୍ ବାହାରୁଛେ। ଆଉ ମାର୍କେଟରେ ବର୍ତ୍ତମାନ ଆମେ 25 ଟଙ୍କାରେ ବିକୁଛୁଁ। ଆଉ ଏଥିରେ ମୁଇଁ ବହୁତ ଲାଭରେ ବି ରହୁଛେଁ। ତାପରେ ଇଟା ଜିଆ ଖତ୍ ତ ବନଉଛୁଁ, ତାପରେ ପେଷ୍ଟିସାଇଡ଼୍ ଆମର ଅଗ୍ନିଆସ୍ତ୍ର, ବ୍ରହ୍ମାସ୍ତ୍ର, ନିମାସ୍ତ୍ର, ଇଟା ବି ମୁଇଁ ନିଜେ ବନେଇକରି ବ୍ୟବହାର ବି କରୁଛେଁ ଆର୍ ମାର୍କେଟରେ ବିକୁଛେଁ ବି। ଆଚ୍ଛା ଜଗନ୍ନାଥ ଭାଇ, ଆପଣ ଯେନ୍ କହିଲେ ଜିଆ ଖତ୍ ଆପଣ ନିଜେ ତିଆରି କରସନ୍। ହଁ। ହଁ, ବିଭିନ୍ନ ପ୍ରକାର ଔଷଧ ବି ଆପଣ ତିଆରି କରୁଛନ୍। ଔଷଧ ବନାଯାଏ। ଇଟାକେ ଦେଖିକିରି ବାକି ପାଖର ଆଖର ଚାଷୀ ଭାଇ ମାନେ କାଣା ଶିଖୁଛନ୍ ଆପଣ? ହଁ, ଆମ ଗାଁର ତ ହାରାହାରି 40 ଜଣ ଚାଷୀ ଶିଖି ସାରିଲେନ। ତାର୍ ବାଦରେ ଆମର୍ ପାଖ ପାଖ ପିରୁମାଲରୁ ଚାଷୀମାନେ ଆଉଛନ୍, ବୁଢ଼ୀଖମରରୁ ଚାଷୀମାନେ ଆଉଛନ୍, ଡେଙ୍ଗେରରୁ ଚାଷୀମାନେ ଆଉଛନ୍, ଇଆଡ଼େ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଆମର୍ ଦେଉଲଗୁଡ଼ିରୁ ଚାଷୀମାନେ ଆଉଛନ୍, ତୁଷରାରୁ ବି ଆଉଛନ୍, ସାଲେପାଲିରୁ ଚାଷୀମାନେ ଆସିଥିଲେ, ମଝିରେ ପାଟନାଗଡ଼ରୁ ଚାଷୀମାନେ ବି ଚାର୍ ଜଣ ଆସିଥିଲେ, ସାଙ୍ଗ ହେଇକିରି ସେମାନେ ବି ଶିଖିକିରି ଗଲେ। ଆଉ ମୁଇଁ ଚାଷୀ ଭାଇମାନଙ୍କୁ ଅନୁରୋଧ କରୁଛେଁ, ବିଷାକ୍ତ ଖାଦ୍ୟ ନେଇ ଖାଇକିରି ମାନେ ବିଷମୁକ୍ତ ହେବାର୍ ମାନେ ରହେମା ବେଲେ ଆମେ ଜୈବିକ ପଦ୍ଧତିରେ ଚାଷ୍ କର୍ମା, ଜିଆ ଖତ୍ ଆଉ ପେଷ୍ଟିସାଇଡ଼୍ ଯେନ୍ଟା ବ୍ରହ୍ମାସ୍ତ୍ର, ନିମାସ୍ତ୍ର, ଅଣ୍ଡା ଟନିକ୍, ମାଛ ଟନିକ୍, ଇ ଉପରେ ଯଦି ଆମେ ନିଜେ ତିଆରି କରି ବ୍ୟବହାର କର୍ମା ବେଲେ ଏକ ତ ଖର୍ଚ୍ଚ ବି ବଞ୍ଚିଯିବା ଆଉ ବିଷମୁକ୍ତ ପରିବାର ରହେମା ଆମେ। ଆଚ୍ଛା, ଯେନ୍ ଚାଷୀ ଭାଇ ମାନେ ଯଦି ଶିଖବାର୍ ଲାଗି ଚାହିଁବେ, ଆପଣ ଯେନ୍ଟା କହିଲେ ମାଛ ଟନିକ୍, ଅଣ୍ଡା ଟନିକ୍, ବ୍ରହ୍ମାସ୍ତ୍ର, ଏଟା ଶିଖାବା ଚାଷୀ ଆସିଲେ ଆମେ ଶିଖେଇ ଦେଇ ପାରମୁ। ଆଜ୍ଞା। ବାହାରୁ ଯେତେ ଚାଷୀ ହଉଛନ୍ ଶିଖଉଛୁ ଆମ ପାଖ ପାଖ ଗାଁ, ତାପରେ ଡେଙ୍ଗେନ ବେଲ୍ଟରୁ, ରାମପୁର ବ୍ଲକର ଡେଙ୍ଗେନରୁ ଚାଷୀମାନେ ଆସୁଛନ୍, ବଲାଙ୍ଗୀର ଡିଷ୍ଟ୍ରିକ୍ଟ ଦେଉଲଗୁଡ଼ି, ଗୁଡ଼ଭେଲା, ଗୁନିମୁଡ଼ା ଚାଷୀମାନେ ଆସିକି ଶିଖିକି ଯାଇଛନ୍, ରାନୀମାଲର ଚାଷୀମାନେ ଆସିକି ଶିଖିକି ଯାଇଛନ୍, ପାଟନାଗଡ଼ରୁ, ପାଟନାଗଡ଼ ଚୂଡ଼ାପାଲିରୁ ଆସିଥିଲେ ଚାଷୀ ଚାର୍ ଜଣ ଶିଖିକି ଯାଇଛନ୍। ଜଣକ ବାଗିର ହେଇଛେ ନାଇଁ? କେତେ ଦେଖୁନୁ, ଜଲଦି ଘିଚବେ ବୋଲେ। ଦିଶବା ତ ପୁରା। ଏ ଦେଖ, ଏ ଦେ, ଏ ଦେ, ଏ ଦେ। ବହୁତ ବଡ଼ ବଡ଼ ହେଇଗଲା। ଏଥିରେ ଘାସ ଆରୁ ଏ କଦଲୀ ଛୁକା ଖାଲି ପଡ଼ିছে କୁଟିକିରି। ଆର୍ ଗୋଟେ ଘିଚସି। ଆଉ ଗୋଟେ ବସ୍ତା ଘିଚସି। ଏଟା ସକାଲେ ପାଣି ଦେଇଛେ। ପାଣି କମି ଯିବା ନା? ଏ ଦେଖୁନ୍, ଆସନ୍, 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 ଆସନ୍। ଚାଲନ୍ତୁ, ଆପଣ କାଢ଼ି ସାରନ୍ତୁ, ମୁଁ ନେବି। ସେ ଯିବନି। ଏ ଦେଖୁନ୍। ପୁରା ଭସ୍ କିନା ଢୁକି ଯାଇଛେ ଭାଇ। କେତେ ସ୍ପିଡ୍, ହେଟା ଗୋଟେ ଘିଚ।